ପାନକୁଟର ଗାଁର ଗ୍ରାମବାସୀ, ମିଡିଆ ବନ୍ଧୁ ତଥା ଯାହାଙ୍କର ପାଇଁ ଏ ସ୍କୁଲ କେତେ ଦିନରୁ ଏଇ କାର୍ଯ୍ୟକ୍ରମର ଗୋଟେ ପ୍ଲାନ୍ କରିକିରି ଆଜି ତାଙ୍କୁ ଏକ୍ଜିକ୍ୟୁଟ କରିଥିବା ସେଇ ଛାତ୍ରଛାତ୍ରୀ ସମସ୍ତଙ୍କୁ ମୁଁ ସ୍ୱାଗତ କରୁଛେ। ଛାତ୍ରଛାତ୍ରୀମାନଙ୍କୁ, ସେମାନେ ଅକ୍ଳାନ୍ତ ପରିଶ୍ରମ କରି ଆଜି ତାଙ୍କର ପଞ୍ଚମ ବାର୍ଷିକ ଉତ୍ସବକେ ବହୁତ ବଢ଼ିଆ ହିସାବେ ଅର୍ଗାନାଇଜ କରିଛନ୍। ଆକ୍ଚୁଆଲି ସ୍ପୋର୍ଟସ ଆରୁ ଆନୁଆଲ ଫଙ୍କସନ୍ସ ପିଲାମାନଙ୍କର ଭିତରେ ଗୋଟେ ବହୁତ ବଢ଼ିଆ ଖୁସି ଦେସି। ମୁଇଁ ଯେନ୍ ସ୍କୁଲକେ ବି ଦେଖିଛେଁ କିମ୍ବା ମୁଇଁ ଯେତେବେଲେ ଶିକ୍ଷକତା କରୁଥିଲି, ଯେତେବେଲେ ଆମେ ନିଜେ ଅର୍ଗାନାଇଜ କରୁଥିଲୁ, ପିଲାମାନଙ୍କର ଭିତରେ ବହୁତ ଖୁସି। ସେମାନେ ଆନୁଆଲ ଫଙ୍କସନରେ ଡାନ୍ସ କରୁନ୍, ପାର୍ଟିସିପେଟ କରୁନ୍। ଖାଲି ଗୋଟେ ଜିନିଷକେ ମୁଇଁ ଏନସିଓର କରବାର୍ ଲାଗି କହେମି ସମସ୍ତ ଶିକ୍ଷକ ତଥା ଏଚଏମ୍କୁ, ଚେଷ୍ଟା କରବେ ଯେ ସମସ୍ତ ପିଲାକୁ ପାର୍ଟିସିପେଟ କରାବାର୍ ଲାଗି। ଛୁଆ ଯାହାଣା ଜାନୁ, ଯାହାଣା କରୁ, ଯେନ୍ ହିସାବେ ଆପଣମାନେ ଆମକୁ ୱେଲକମ୍ କରିକିରି ଇନକେ ଆନଲେ, ସେନୁ ଦେଖିଲି ଯେ ପିଲାମାନଙ୍କର ଉତ୍ସାହ କେତେ ପ୍ରକାର ଥିଲା। ଆନୁଆଲ ଯୋଉ ଓପନିଂ ସଙ୍ଗ ବି କଲେ, ବହୁତ ବଢ଼ିଆ ହିସାବେ ଅଛେ। ସ୍କୁଲଟା ହଉଛେ ପିଲାମାନଙ୍କର। ପିଲାମାନେ ଯେନ୍ ହିସାବେ, ଝିଅମାନେ ଆଜି ପୁରା ରେଡି ହେଇକିରି ଅଛନ୍, ପିଲାମାନଙ୍କର ଭିତରେ ଯେନ୍ ଜୋଶ ଅଛେ, ସେଟା ଆନୁଆଲ ଫଙ୍କସନ୍ ସାଙ୍ଗେ ସାଙ୍ଗେ ସ୍କୁଲର ପଢ଼ାରେ ବି ରହୁ, ଟିଚର୍ସ ଆଉ ଷ୍ଟୁଡେଣ୍ଟମାନଙ୍କର ସମ୍ପର୍କ ବହୁତ ବଢ଼ିଆ ରହୁ। ଆମେ ପୃଥିବୀର କୌଣସି ବି ସମାଜକେ ଦେଖମା, କୌଣସି ବି ସଭ୍ୟତାକେ ଦେଖମା, କୌଣସି ବି ଦେଶକେ ଦେଖମା, ସେ ସଭ୍ୟତା, ସେ ଦେଶ ସେତେ ଉନ୍ନତ ଏ, ଯେନ୍ ସଭ୍ୟତାର, ଯେନ୍ ଦେଶର ଶିକ୍ଷା ବ୍ୟବସ୍ଥା ଯେତେ ବଢ଼ିଆ। ଯେତେ ଶିକ୍ଷିତ ସମାଜ ଆମେ ଗଠନ କର୍ମା, ଆମେ ଭାବୁ ଯେ ସେ ସମାଜକେ, ଆମେ ଦେଶକେ ଗଠନ କରୁଛୁ। ଆଉ ଯେନ୍ମାନେ ବସିଛନ୍ କୁନି କୁନି ଛାତ୍ରଛାତ୍ରୀ, ତମର ଗୋଟେ ସମୟ ଆସବା, ଯେମିତିକି ତମେ ହଉଛ ଦେଶର ଭବିଷ୍ୟତ। ତମର ଗୋଟେ ସମୟ ଆସବା, ତମକୁ ନେଇକିରି ହିଁ ଗୋଟେ ଭାରତର ପରିଚୟ ରହବା। ଆମେ ସେତେବେଳେ ବୁଢ଼ା ହେଇଯାଇଥିଲୁ, ତମର ଦିନ ଆସବା। ତ ତମେ କେନ୍ତା କରି ଗୋଟେ ସୁସ୍ଥ ସମାଜ, ଆର୍ ମୁଁ ଭାବସି ଶିକ୍ଷାର ଯେନ୍ ଉଦ୍ଦେଶ୍ୟ କେବେ ବି ଟିଚର ବନାବାର, ଡକ୍ଟର ବନାବାର କି ଇଞ୍ଜିନିୟର ବନାବାର ଲକ୍ଷ୍ୟ ନାଇଁସି। ଶିକ୍ଷାର ମୁଖ୍ୟ ଉଦ୍ଦେଶ୍ୟ ହଉଛେ ଗୋଟେ ଭଲ୍ ମଣିଷ ଗଠନ କରବା, ଯିଏ ଯାଇକିରି ତାର୍ ନିଜର ସାଙ୍ଗେ ସାଙ୍ଗେ ସମାଜ କିମ୍ବା ଦେଶର ଲାଗି କାମ କରବା। ଯିଏ ଚାଷ କରୁଛେ, ସେ ବି ଦେଶର ଲାଗି କାମ କରୁଛେ, ଯିଏ ଡକ୍ଟର ଅଛନ୍, ସେ ବି ଦେଶର ଲାଗି କାମ କରୁଛନ୍, ଯିଏ ଦେଶକେ ରକ୍ଷା କରବାର ଲାଗି ବର୍ଡରରେ ଜୀବନ ଦେବାର ଲାଗି ରହିଛନ୍, ସେ ବି ଦେଶର ଲାଗି କାମ କରୁଛନ୍। ତ ଆମେ ସମସ୍ତେ ମିଶିକରି ଚେଷ୍ଟା କର୍ମା ଯେ କିଭଳି ଭାବରେ ପହିଲା କାନକୋଟରୁ ସ୍କୁଲର ଶିକ୍ଷା ବ୍ୟବସ୍ଥା ଉନ୍ନତି ହେବା, ବ୍ଲକର ହେବା, ଜିଲ୍ଲାର ନାଁ ହେବା, ରାଜ୍ୟ, ଦେଶ ହେଇକରି ଆମେ ଗୋଟେ ସୁସ୍ଥ ସମାଜ କେନ୍ତା କରି ଗଠନ କର୍ମା, ତାର ପଛେ ଆମେ ସମସ୍ତେ ଲାଗମା, ଯେନ୍ଥିରେ କି ଆମର ଦେଶର ଉନ୍ନତି ହେବା। ଖାଲି ଛୋଟ ଗୋଟେ କଥାଟି କହିକି ପିଲାମାନଙ୍କୁ ମୁଇଁ ମୋର ବକ୍ତବ୍ୟକେ ବିରାମ ଦେମି। ଦିନେ ସନ୍ଧ୍ୟା ସମୟ, ମହାଭାରତରେ ଆମେ ଜାଣିଛୁ ଯେ ପାଣ୍ଡବ କୌରବ ଭିତରେ ଯୁଦ୍ଧ ଚାଲିଥିଲା। ବୋଲେ ଦିନେ ରାତିରେ ତାଙ୍କର ଗୁରୁ ସାଙ୍ଗେ ସମସ୍ତେ ଖାଇ ବସିଥିଲେ। ତ ଇ ସମୟରେ ଦୀପଟା ଲିଭିଗଲା। ଦୀପଟା ଲିଭିଗଲା ବେଲେ ସବୁ ପାଣ୍ଡବ ମାନେ ଖାଇବାରଟା ବନ୍ଦ କରିଦେଲେ, କିନ୍ତୁ ଅର୍ଜୁନ ଥାଲି ଅଛେ, ଥାଲିରୁ ଖାନା ନଉଛନ୍, ମୁହେଁ ଭରୁଛନ୍, ଥାଲିରୁ ଖାନା ନଉଛନ୍, ମୁହେଁ ଭରୁଛନ୍। ଯେତେବେଲେ ଦୀପ ଆସଲା, ସମସ୍ତେ କହିଲେ, "ଦୀପ ଜାଲ, ଦୀପ ଜାଲ, ଦୀପ ଜାଲ।" ଯେତେବେଲେ ଦୀପ ଜଲା ହେଲା, ସେତେବେଲେ ଅର୍ଜୁନ ଖାଇସାରିଥିଲେ। ତ ତାପରେ ସେ ଭାବିଲେ, ଯଦି ଆମେ ଅନ୍ଧାରରେ ନି ଦେଖିକରି ମୁଇଁ ଯଦି ଖାଦ୍ୟ ଖାଇ ପାରୁଛେ, ତ ଆଖିକେ ବନ୍ଦ କରି ବି ତ ତୀର ଚଲେଇ ପାରବା। ତ ସମସ୍ତେ ଯେତେବେଲେ ଶୋଇଗଲେ ଅନ୍ଧାର ରାତିରେ, ଅର୍ଜୁନ ତାଙ୍କର ଧନୁଷ ଧରିକିରି ଟିକେ ଆଶ୍ରମ ଟିକେ ଦୁରିଆକେ ଗଲେ ଆଉ ସେ ଧନୁଷ ଚଲାଲେ। ତାଙ୍କର ଗୁରୁ ସେ ରାତିରେ ଦେଖିକିରି ପାଖକେ ଗଲେ। ଆପଣ ଜାଣିଥିବେ ଯେ ସେ ତାଙ୍କର ଗୁରୁର ପୁଅ ବି ସେନ ସେ ନଉଥିଲେ, ଶିକ୍ଷା ନଉଥିଲେ। ତ ଯେତେବେଲେ ଦେଖିଲେ ଯେ ଅର୍ଜୁନ ଏତେ ଡେଡିକେଟେଡଲି, ଏତେ ପୁରା ଫୋକସଲି ସେ ବିଦ୍ୟା ଶିଖବାର୍ ଲାଗି ଚାହୁଁଛନ୍, ତ ଗୁରୁ ସେନ କହିଲେ ଯେ ମୋର୍ ଯେତେ ବିଦ୍ୟା ଅଛେ, ମୁଇଁ ସବୁ ବିଦ୍ୟା ତୋତେ ଶିଖାମି। ପିଲାମାନଙ୍କୁ ଶିଖବାର କଥା ହେଲା ଯେ ଆମେ ବର୍ତ୍ତମାନ କାମ ତମର ହଉଛେ ପାଠ ପଢ଼ବାରଟା। ତ ପାଠ ଭିତରେ ଏତେ ମଜି ଯାଅ, ଏତେ ମଜି ଯାଅ ଯେ ତମର ଟିଚର୍ସ ମାନେ ବି ଚାହିଁବେ ଆମର ଭିତରେ ଯେତେ ଜ୍ଞାନ ଅଛି, ଆମର ଭିତରେ ଯେନ୍ ଜ୍ଞାନ ନାଇଁ ନ ବି ଆମେ ତମକୁ ମାନଙ୍କୁ ଦେବାର ଲାଗି ଚେଷ୍ଟା କରିବୁ। ଯେନ୍ଥିରେ ତମର ତ ଜୀବନ ସୁଧରିବା, ତାର ସାଙ୍ଗେ ସାଙ୍ଗେ ଗୋଟେ ସୁସ୍ଥ ସମାଜର ଗଠନ ହେବା। ସମସ୍ତଙ୍କୁ ଆଉ ଥରେ ମୁଇଁ ଧନ୍ୟବାଦ ଦେଇକିରି ମୋର ବାଣୀକେ ବିରାମ ଦଉଛେଁ। ଜୟ ଶିକ୍ଷା।